ଭେଜିଟେବୁଲ୍ ଚପ୍ର ରେସିପି, ଯେନ୍ଟାକି ମୁଇଁ ବହୁତ ହି ସିମ୍ପଲ୍ ୱେରେ ବତେଇଛେଁ। ତ ଚାଲ ଦେଖ୍ମା ରେସିପି। ଗୋଟେ ପ୍ୟାନ୍ ନେଲି, ଟିକେ ଅଏଲ୍ ଦେଲି। ଇନୁ ଫୁଲକୋବି, ବନ୍ଧାକୋବି, କ୍ୟାପ୍ସିକମ୍, ବିଟ୍, ବିନ୍ସ, ଯେନ୍ ଯେନ୍ଟା ଥିବା ଭେଜିଟେବୁଲ୍ ସବୁ ଆଡ଼୍ କରିଦେମା। ଇନୁ ଫ୍ରୋଜେନ୍ କର୍ନ ଆଉ ମଟର୍ ଅଛେ, ତ ତାହାକେ ଲାଷ୍ଟରେ ଆଡ଼୍ କର୍ମି। ଏତାକେ ପହଲା ଟିକେ ନୁନ୍ ଦେଇକିନା ଭାଜି ଦଉଛେଁ ସିଝବା କହିକିରି। ଆଉ ଭାଜିକିରି ଟିକେ ଖାପିକିନା ମୁଇଁ ରଖିଦେଲି, 5ରୁ 10 ମିନିଟ୍ ସିଝବା। ସେତ୍କି ଭିତରେ ବ୍ରେଡ଼୍ କ୍ରମ୍ ବନେଇ ଦଉଛେଁ। ଏଇ ବ୍ରେଡ଼୍ କ୍ରମ୍ଟା ଆମେ ବନେଇକିରି ଷ୍ଟୋର୍ ବି କରିପାରମା। ବ୍ରେଡ଼୍କେ ଟୁକୁଡ଼ା ଟୁକୁଡ଼ା କରିଦେବାର ଅଛେ ଆଉ ତାକେ କ୍ରିସ୍ପି ହେବାର୍ ତକ୍ ଭାଜବାର ଅଛେ। ଭାଜିକିରି ଥଣ୍ଡା କରିକି ତାକେ ଗ୍ରାଇଣ୍ଡ କରିଦେଲେ ବ୍ରେଡ଼୍ କ୍ରମ୍ ବନିଗଲା। ଆଉ ଏତାକେ ଆରାମସେ 2-3 ମାସ ଷ୍ଟୋର୍ କଲେ ବି ହେବା। ବାହାରୁ ପ୍ରିଫର୍ ନାଇଁ କରବାର୍ କଥା, ବାହାରେ ସବୁ ଖରାପ ବ୍ରେଡ଼୍ରୁ ବ୍ରେଡ଼୍ କ୍ରମ୍ ବନୁଛେ। ଲାଷ୍ଟରେ ଦେଖ, ସେଇଟା ଖୋଲିକିରି ସିଝିଥିଲା ନ, ତାର ଉପରେ କର୍ନ ଆଉ ମଟର ଦେଇଦେଲି ଆଉ ବସ୍, ଏଟାକେ ବାହାର କରିଦେମା। ଏବେ ଟିକେ ମସଲା ବନେଇଦେମା। ଆଉ ଏ ମସଲାରେ ବି ଦେଖ, କିଛି ପିଆଜ, ଅଦା, ଲେସୁନ ବଟା ଏନ୍ତା ଦେବାର୍ ନାଇଁ ନ। ତେଲ ଦେଲି, ଜିରା ଦେଲି, ପିଆଜ ଦେଲି। ପିଆଜ ଟିକେ ଭାଜି ହେଇଗଲା, ହଳଦୀ ପାଉଡ଼ର, ଧନିଆ ପାଉଡ଼ର, ଲାଲ ମିର୍ଚ ପାଉଡ଼ର ଆଉ ମସଲା, ଯେନ୍ଟା ବି ଘରେ ମସଲା ଥିବା, ୟା ଫିର୍ ତ ଗରମ ମସଲା କିଛି ବି ଦେଇପାରମା। ତାର ଉପରେ ଗୋଟେ ଇନୁ ମୁଇଁ ଦେଖ, ଗୋଟେ ନାଇଁ, ଦୁଇ ତିନିଟା ବଏଲ୍ ଆଲୁ ଦେଇଛେ। ତାର ଉପରେ ଟିକେ ସଲ୍ଟ ଦେଲି। ଆଉ ଏବେ ଏଇ ଆଲୁ ମିକ୍ସଚର୍ ଉପରେ ଯେନ୍ ଭାଜିକି ରଖିଥିଲା ସବୁ ଭେଜିଟେବୁଲ୍ ଆଡ଼୍ କରିଦେମା ଆଉ ତାହାକେ ଭଲ୍ ଭାବେ ଏବେ ମିକ୍ସ କରିଦେମା। ତାର ଉପରେ ଭଜା ବାଦାମ ଦେଲି। ଆଉ ଯେହେତୁ ଇନୁ ଟମାଟର କି କିଛି ୟୁଜ୍ ନାହିଁ, ତ ଆମଚୁର ପାଉଡ଼ର ଦେଇଛେ ଆଉ ଚାଟ୍ ମସଲା। ଏଇଟା ଦେଇକରି ଏବେ ତାକେ ଭଲ୍ ଭାବେ ମିକ୍ସ କରିଦେଲେ ତାର ମସଲା ରେଡ଼ି ହେଇଗଲା। କସୁରୀ ମେଥି ବି ଆଡ଼୍ କରିପାରବା, ବାକି ମୋତେ ଭେଜିଟେବୁଲ୍ ଚପ୍ରେ କସୁରୀ ମେଥିର ସ୍ମେଲ୍ ଭଲ ନାଇଁ ଲାଗେ, ତ ମୁଇଁ ନାଇଁ କରି। ଇନୁ ତାର ସ୍ଲରି ବନାବା ଲାଗି 2 ଚାମଚ ଆରାରୁଟ୍ ଆଉ 2 ଚାମଚ ମଇଦା ଦେଇକରି, ପାନି ଦେଇକରି ତାର ଘୋଲ ବନେଇଦେମା। ଦେଖ, ଇନୁ ତାର୍ ପରେ ଯେନ୍ ବ୍ରେଡ଼୍ କ୍ରମ୍ ବନେଇକି ରଖିଥିଲି, ସେଟା ଟିକେ ସ୍ପ୍ରେଡ଼୍ କରିକିରି ଗୋଟେ ବଡ଼ ପ୍ଲେଟ୍ରେ ରଖିଦେଲି। ଆଉ ଏବେ ତାକେ ସେପ୍ ଦେଇକରି ଗୋଟେ ମାନେ ରାଉଣ୍ଡ ସେପ୍ ହଉ କି ଏନ୍ତା, ଭେଜିଟେବୁଲ୍ ଚପ୍ଟା ପ୍ରାୟ ଏନ୍ତା ହିଁ ସେପ୍ ଥିସି, ତ ଏଇ ସେପ୍ ଦେଇକରି ବ୍ରେଡ଼୍ କ୍ରମ୍ରେ କୋଟ୍ କରିକରି ଏବେ ଛାନିଦେମା। ଏଇଟା ରେଡ଼ି ହେଇଗଲା ସବୁ। ଦେଖ, ବନେଇକିନା ଟିକେ ଫ୍ରିଜ୍ରେ ରଖିଦେଲେ ଆଉ ଟିକେ ବଢ଼ିଆ ଆସି, ବାକି ମୁଇଁ ନାଇଁ ରଖି। ତାପରେ ଗୋଟେ ଗୋଟେ କରି ଟିକେ ଛାନିଦେମା। ବସ୍, ରେଡ଼ି ହେଇଗଲା ଚପ୍। ଆଉ ମୋର୍ ରେସିପିସ୍ ଭିଡ଼ିଓ ଭଲ୍ ଲାଗୁଥିଲେ ଗୋଟେ ଲାଇକ୍ କରିବେ, ପେଜ୍କେ ଫଲୋ କରିବେ। Bye bye.